ହାଇ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ଆମେ ଆଜ୍ ଗୁଟେ ବ୍ଲାଉଜ, ମାନେ ଗୁଟେ କାଣା, ମୁଇଁ ପାଞ୍ଚ ଛଅଟା ବ୍ଲାଉଜ ବନେଇଛେଁ, ବାକି ମୁଇଁ ଭିଡିଓରେ ନି ଆନି ପାରି, କାଏଁଯେ ମତେ ଏମର୍ଜେନ୍ସି ଥିଲା ଦେବାର୍ ଲାଗି। ତ ଆମେ ବ୍ଲାଉଜ ଦେଖମା। ତ ଖାଲି ବ୍ଲାଉଜ ଦେଖମା ବେଲେ ନି ହୁଏ, ଚାଲ କଥା ବି ହେମା, ମାନେ କେତେ ସମିଆ ନେସି ଗୁଟେ ବ୍ଲାଉଜକେ ଆମେ ବନାଲେ। ତ ଯେନ୍ତା କି ଆମେ ସାଧା ସିମ୍ପଲ ବ୍ଲାଉଜ ବନାମା ବେଲେ, ଯେନ୍ତା କି ଆମେ କାଟିଥିମା ରାତି ଆଉ କଟିଂ ତ ହେଇଥିବା ରାତି, ବାକି ସକାଲେ ଆମେ ସିଲାମା ବେଲେ 1 ଘଣ୍ଟା ଲାଗ୍ସି ଖାଲି ସିଲେଇଟା। ମୁଇଁ ତ 1 ଘଣ୍ଟା ଲାଗ୍ସି ମତେ ସିମ୍ପଲ ବ୍ଲାଉଜ। ବାକି ଡିଜାଇନ ତ ଟିକେ ଲେଟ୍ ଲାଗ୍ସି, ଯଦି ହେଭି ଡିଜାଇନ ହେଇଥିବା ବେଲେ ଲେଟ୍ ଲାଗ୍ବା। ଆଉ ଇଟା ଗୁଟେ କାଣା ହେସି କି ଦେଖ, ଯଦି ନିଜର୍ ମନୁ ତ ତୁମେ ଦିମାଗ କରିକିରି ତୁମେ ମାନେ ଡିଜାଇନ ବନାବ ବେଲେ ସେଟା ବହୁତ ବଢିଆ ହେସି। ଆଉ କିଏ କହେବା ମୋର୍ ଲାଗି ଇ ଡିଜାଇନ ସେ ଡିଜାଇନ ବୋଲବେ ବେଲେ ସେ ଡିଜାଇନ ହିସାବ ତେ ସେଟା ନି ହେଇପାରେ। ଆଉ ନିଜେ ଯେନ୍ ଡିଜାଇନ ଥି କରବ ମନ ଧ୍ୟାନ ଦେଇକରି ବେଲେ ସେ ଡିଜାଇନ ବହୁତ ବଢିଆ ହେସି ସେ ଡିଜାଇନଟା। ତ ଦେଖ, ମୁଇଁ ମୋର୍ ମନୁ ଯେନ୍ଟା ବି ମୁଇଁ କରିଛେଁ, ମୋର୍ ମନୁ ମୁଇଁ କରିଛେଁ। ଆଉ ସେଟାକେ ମୁଇଁ ତାକର୍ ନିକେ ପଠେଇଛେଁ, ସେମାନେ ନାଇସ୍ ବୋଲି ବି ପଠେଇଛନ୍, ବହୁତ ସୁନ୍ଦର ହେଇଛେ ବ୍ଲାଉଜ ବୋଲି। ତ ସେ ବ୍ଲାଉଜ ମୁଇଁ ବନେଇଛେଁ, ଦେଖମା। ତ ଚାଲ ଦେଖମା। ଏ ଦେଖ, ଏଟା ଗୁଟେ ଆମର୍ କଟନ ଶାଢ଼ୀର ବ୍ଲାଉଜ ହେ। ଦେଖ, କଟନ ଶାଢ଼ୀ ବ୍ଲାଉଜ ହେ, ମୁଇଁ ଅସ୍ତର ଲଗେଇଛେଁ ଧୁଇ କରି। ଆଉ ଯେନ୍ ମାନେ ବି କଟନ ବାଲା ବ୍ଲାଉଜ କିମ୍ବା ସମ୍ବଲପୁରୀ ଶାଢ଼ୀର ସବୁ, ମାନେ ସବୁ ବ୍ଲାଉଜର ଆମେ ଧୁଇ କରି ଅସ୍ତର ଲଗାମା। ନି ଧୁଇ କରି ଲଗାମା ବେଲେ ଆମର୍ ଏଟା ସବୁ ଫୁଗା ଫୁଗା ହେଇଯିବା। ବାକି ତ ଜହ କରି ଆମର୍ କଟନ କପଡ଼ାଟା ଜହ, ମାନେ ଯଦି କଟନ ଆମର୍ ଇ କପଡ଼ା ବି ଧୁଇମା ବେଲେ ଏଟା ବି ଧୁଇମା, ଦୁଇଟା ସମାନ ବରାବର କର୍ମା। ଆଉ ଯଦି ଆମେ କଟନ କପଡ଼ାକେ ନି ଧୁଇମା, ତ ଆମେ ଅସ୍ତରକେ ବି ନି ଧୁଇଲେ ବି ଚଲବା, କଟନ ତ ବରାବର ହେ ଦୁଇଟା। ଯଦି କଟନ ଅସ୍ତର ହେବା ବେଲେ ତ ଠିକ୍ ଅଛେ। ଏଇଟା 32 ସାଇଜରଟା ଏଇଟା। ଆଉ ଗୁଟେ ଆମେ ଡିଜାଇନ ଦେଖମା ଇହାଦେ। ଦେଖ, ସାମନେ ଅଛେ ଆମର ପ୍ରିନ୍ସେସ କଟ୍ ଅଛେ ଏଇଟା, ଆଉ ଆମର ପାନ ପତର ଅଛେ ଏଇଟା, ପାନ ପତର। ଆଉ ଦେଖ, ଆମର ପଛଆଡ଼େ ଏଇଟା ଡିଜାଇନ ବନା ହେଇଛେ, ଦେଖ ବହୁତ ସୁନ୍ଦର ଦିଶଛେ। ମୁଇଁ ତ ସୁନ୍ଦର ବଲମି, ତୁମେ କେନ୍ତା କହେବ ଯେ ତୁମର ହିସାବେ ସେଟା ଏ। ଦେଖ, କାଏଁଯେ କି ମୁଇଁ ଏଇଟା ବଟମ ଲଗେଇଛେଁ, ତ ଏଇଟା ମୁଇଁ ନିଜେ ବି ବନେଇଛେଁ, ବଟମକେ ମୁଇଁ ଘିନି ନି ଆନି, ନିଜେ ବନେଇକିରି ଲଗେଇଛେଁ। ତ ଦେଖ, ବନାଲାଟା କେନ୍ତା ଦିଶଛେ, ଆଉ ଭିତରେ ମୁଇଁ ନେଟ୍ ଲଗେଇଛେଁ, ଏଇଟା ଭିତରେ ନେଟ୍ ଟିକେ ଲଗେଇ ଦେଇଛେଁ ମ୍ୟାଚିଂ ବାଲା। ଆଉ ଦେଖ, ଫୁଗା ବାହି କରାହେଇଛେ, ଆଉ ମାନେ ଇଥିର୍ ଲାଗି ବୋଲି ମୁଇଁ ଏଇଟା ଲଗେଇଛେଁ, ମାନେ ମ୍ୟାଚିଂ ହେଇଯିବା ବୋଲିକରି। ତ ଏଇଟା ଆଉ ବୋଟ୍ ନେକ୍ ଥିଲା ଏଇଟା, ଦେଖ, ବୋଟ୍ ନେକ୍। ଆଉ ଏଇଟା ହେଲା ଆମର 36 ସାଇଜର ବ୍ଲାଉଜ, ଦେଖ। ଆଉ ଦେଖ, ଇ ପ୍ରିନ୍ସେସ କଟ୍ ଏନ୍ତା କୁବଡ଼ୁ ହେବାର କଥା, କୁବଡ଼ୁ ହେଲେ ଭଲ୍ ଦିଶସି। ତ ଆମେ ଇନ ଏଇଟା ପଟ୍ଟି ଲଗେଇଛୁଁ, ପଟ୍ଟି ଲଗେଇକରି କାଣା କି ତୁରପେଇ ମାରିଦେଲେ ସଫାଇ ହେସି। ଆଉ ଏଇଟା ଗୁଟେ କହୁଥିଲି, ଦେଖ, ବଡ଼ଭାଗି ଲୋକ୍ ଆମର ଇ ଗଲାଥି ପାଇପିନ୍ ଦେସନ୍। ପାଇପିନ୍ ଦେଲେ କାଣା କି ଟିକେ ଶୋ ବି ଅନ୍ୟ ଦିଶେ ବୋଟ୍ ନେକ୍‌ରେ। ଇ ବୋଟ୍ ନେକ୍ ଯଦି ହେବା, ଶୋ ନି ଦିଶେ। ବାକି ଏନ୍ତା ଉଲ୍ଟେଇକିରି କର୍ମା ଆଉ ସିଲେଇ ଗୁଟେ ଦେଇଦେମା ବେଲେ ଭଲ୍ ଦିଶସି, କାଏଁଯେ ସେପ୍ ହେଇ ରହେସି। ଜଣେ ଜଣେ ପସନ୍ଦ ନାଇଁ କରନ୍ ପାଇପିନ୍ ଲଗାଲେ। ତ ଠିକ୍ ଅଛେ, ଏଇଟା ଦେଖ, ଆଉ ସାଇଡ୍ ଚେନ୍ ଲଗା ହେଇଛେ, ଏଇଟା ହୁକ୍ ଲଗା ହେଇଛେ, ଦେଖ, କମ୍ଫର୍ଟେବଲ ଲାଗି, ମାନେ ନି ହିଟବା ବୋଲି, ଆଉ ଆମର ଚେନ୍ ଲଗା ହେଇଛେ। କେନ୍ତା ଦିଶଛି ବ୍ଲାଉଜ, କମେଣ୍ଟରେ ବତାବ ମତେ। ଏଇଟା ହେଲା ଆମର 36 ସାଇଜର। ଆଉ ଏଇଟା ଗୁଟେ ଆମର ଦେଖ 36 ସାଇଜର ବ୍ଲାଉଜ। ଏଇଟା ବି ହେନ୍ତା ଆମର ସାଇଡ୍ ଚେନ୍ ଆଉ ପ୍ରିନ୍ସେସ କଟ୍ ଅଛି ଏଇଟା, ଆଉ ଗୋଲ ଗଲା। ଆଉ ଦେଖ, ମାନେ ପଛଆଡ଼େ ଡିଜାଇନ ପହିଲା ଦେଖି ଦଉଛେଁ, କେନ୍ତା ଦିଶଛି ଦେଖ, କମେଣ୍ଟରେ ବତାବ। ମତେ ତ ଭଲ୍ ଲାଗଲା ଡିଜାଇନକେ, ଇଥି ଡିଜାଇନ ହିସାବ ଥି ମୁଇଁ ହାତେ ବି ଲଗେଇ ନେଇଛେଁ ଏଇଟା। ଆଉ ଏଦେ ଦେଖ, ହାତେ ଲଗେଇ ଦେଇଛେଁ ଆଉ ରସି ଯୁଡ଼େ, କାଏଁଯେ କି ରସି ବାଲା ଭଲ୍ ଦିଶସି ବି, ଜଣେ ଜଣେ କେ ପିନ୍ଧଲେ ବହୁତ ସୁନ୍ଦର ଦିଶସି। ତ ଏଇଟା ଇଥି ହିସାବରେ ମୁଇଁ ଏଇଟା ବି ଲଗେଇ ଦେଇଛେଁ। ଆଉ ଗୁଟେ କଥା କହୁଛେଁ, ଦେଖ, ମୁଇଁ ଇ ଯେନ୍ ଏଇଟା ତ ଲଗେଇଛେଁ, ଇ ଭିତରୁ ଯେନ୍ ଆମେ ରସିକେ ଉପରେ ନି ଲଗେଇ, ମୁଇଁ ଇ ଭିତରେ ବୁଲକେଇକିରି ମାନେ ଛିଙ୍ଗଲିକିରି ଏଇଥି ଭିତରୁ ଲଗେଇଛେଁ। ଭିତରୁ ଲଗାଲେ କାଣା ହେସି କି ଦେଖ, ଭଲ୍ ଦିଶସି। ତ ଯେନ୍ ମାନେ ବି କରବ, ଭିତର ଆଡୁ କରିକିରି ଲଗାବ। ଇ ରସି କେତେ ସୁନ୍ଦର ଦିଶସି ଦେଖ। ଆଉ ଉପରେ ଯୁଡ଼େ ମାନେ ଷ୍ଟିଚ୍ କରିନେଇଛେଁ, ମାନେ ସୁଜି ଥି ଟିପି ନେଇଛେଁ ଏଟାକେ। ଏଟା ଦେଖ, ସମାନ ହେଇଛେ ଦୁଇଟା। ତ ରସି ବାଲା ବନାମା ବେଲେ ଆମେ ଏନ୍ତା ବନାଲେ ଭଲ୍ ଦିଶସି। ଦେଖ, ଏଦେ ଛିଙ୍ଗଲା ହେଇଛେ ଭିତର ଆଡୁ, ଏନ୍ତା ଛିଙ୍ଗଲିକିରି ଲଗାମା। ତ କମେଣ୍ଟରେ ବତାବ କେନ୍ତା ହେଇଛେ ମୋର୍ ବ୍ଲାଉଜ। ଆଉ ସାଇଡ୍ ଚେନ୍ ଲାଗିଛେ ଏଇଟା। ଇଟା ବି ଏନ୍ତା ଆମର ହୁକ୍ ଲାଗିଛେ। ଇଟା ଥିଲା ଆମର 36 ସାଇଜର ବ୍ଲାଉଜ। ତାପରେ ଇଟା ଆମର 34 ସାଇଜର ବ୍ଲାଉଜ। ସୋ ଯେ ଡେଲି ୟୁଜ୍ ପିନ୍ଧବାର୍ ଲାଗି ବନା ହେଇଛେ ଇଟା। ଦେଖ, ତୁରପେଇ ବାଲା। ଦେଖ, ଏତ୍କି ଛୋଟ କରି କରି ଆମେ ଗଲାକେ କର୍ମା ବେଲେ କନ୍ଧା ନି ଗଲେ, ଯଦି ଆମେ ବଡ଼ କରି କରି କାଟି ନେମା ବେଲେ କନ୍ଧା ଗଲି ଯାଏସି, ସେଥିର୍ଲାଗି ଛୋଟ କରାହେଇଛେ। ଏଇଟା ହେଲା 34 ସାଇଜର ବ୍ଲାଉଜ। ଏଇଟା ଗୁଟେ ସମ୍ବଲପୁରୀ କପଡ଼ା ଏ, ଦେଖ। ଏଇଟା ବି ବନା ହେଇଛେ, ଦେଖ, ଏଥି ପାଇପିଂ ଦିଆ ହେଇଛେ। ଏଇଟା ବି ଆମର 34 ସାଇଜର ବ୍ଲାଉଜ ଏଇଟା। ଏଦେ ଅସ୍ତର ଦିଆ ହେଇଛେ। ଏନ୍ତା ବନାମା ଆମେ ବ୍ଲାଉଜକେ। ତ ଠିକ୍ ଅଛେ, ଆଉ ଭିଡିଓ ଦେଖବ। ଆଉ ମୁଇଁ କାଣା କହୁଛେଁ କି ଦେଖ, ଯେନ୍ ମାନେ ବି ବ୍ଲାଉଜ ସିଲାବ, ମାନେ କପଡ଼ା ଦେଖିକିରି ସିଲାବ। କାଏଁ କି ଦେଖ, କେନ୍ କପଡ଼ା ଥି କେନ୍ଟା ସୁନ୍ଦର ଦିଖବା, ସେଟା ନିଜର ମନୁ କରବ। ଆଉ ଯେନ୍ତା କି ଅଲଗା ଅଲଗା କପଡ଼ା ଆସବା, ଅଲଗା ଡିଜାଇନ କରିନେବ, ସେଟାକେ ନି ମାନେ ଜଚୁଥିବା ସେ ବ୍ଲାଉଜ ଥି, ତ ସେଟା ଭଲ୍ ନି ଦିଶେ। ଆଉ ମାନେ ସିଲାବ ବେଲେ ବି ଅନ୍ୟ ହୁଏ, ଯେନ୍ତା କି ଆମର ଜିମିଚୁ କପଡ଼ା ହେଲା, ଜିମିଚୁ କପଡ଼ା ହେବା, ତମେ ଆମ ହାତ ଥି କଟିଂ କର୍ମା, ଯଦି ଫ୍ରିଲ ବନାମା, ତ ଆମେ ସିଧା କଟିଂ କର୍ମା ବେଲେ ତ ହେବା, ଆଉ ଆମେ ଟେଢ଼ା କରିନେମା ବେଲେ ଆମର୍ ପୁରା ଏନ୍ତା ଉଠିଯିବା। ମାନେ ହେଟା ଗୁଟେ ଥିସି କପଡ଼ାର ହିସାବ ଥି ମାନେ ସିଲାବାର୍। ଠିକ୍ ଅଛେ, ନେକ୍ସଟ ଭିଡିଓ ଦେଖମା ଫିରି।